ଜାଗା ନି ଦେଇ ପାରବା ନି କିଛି, ଛି ରେ, ମୁଇଁ ହେଲେ ମା ମୋର ଏଡ଼୍ ଗୋଡ଼ ହାତ ଭାଙ୍ଗି ଦେଇଛି ବୋଲି। ଛି, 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 ଛି। ଚେକା, ଚେକା, ଚେକା। ଯେ ସୁନା ନ ହୋ, ଯେ ସୁନା ନ ହୋ। ହଁ। ଇ ଯେନ୍ ଲୋକ୍ ମାନେ ପ୍ୟାର୍ ନେ ପଡ଼ସନ୍ ଯେ, ଆଁଠୁ ଉଠା ଫାଟୁଥିବା କେଁ? ପ୍ୟାର୍ ଥି ନି ପଡ଼ନ। ନାଇଁ, ବେଲେ ଏନ୍ତା ହେଲେ ବେଲେ ଗୋଡ଼ ହାତ ଭାଙ୍ଗୁଥିବା। ପ୍ୟାର୍ ଥି ନି ପଡ଼ନ। ମୋର୍ ତ ସିଓର ଫାଟୁଥିବା ଭାଇ। ପ୍ୟାର୍ ଥି ନି ପଡ଼ନ, ପ୍ୟାର୍ କରସନ୍। ବେଡ଼ା, ବେଡ଼ା। ପହଲା ଏଛନ୍ ଟୁକିଲ୍ ଗୁଟେ ମୋ କହେଲା ହୋ, କି ପ୍ୟାର୍ ଥି କେଭେ ନି ପଡ଼ବାର୍ କେଁ ବଏଲା। ଯେ ମୁଇଁ ତମକେ ପଚରାଲି ବେଲେ ପ୍ୟାର୍ କରସନ୍। ପ୍ୟାର୍ କରସନ୍। ବେଲେ ପ୍ୟାର୍ କରବାର୍ ଲାଗି ଫରମ ଫରମ ଭରବାର୍ ଲାଗୁଥିବା। ପୁରା ବେଡ଼ାଟା ନ, ପୁରା ବେଡ଼ା ହେ। ଯେ ପ୍ୟାର୍ କଲେ କେନ୍ତା ଦରମା ଦୁରମି ବି ମିଲସି କେଁ? ପ୍ୟାର୍ ଦରମା ନି ମିଲେ ହୋ। ହିନ୍ଦୀ ଥି ଇଟା ପ୍ୟାର୍ କହେସନ୍, ଓଡ଼ିଆ ଥି ଭଲ ପାଇବାଟା ବୋଲସନ୍। ଜାନଛୁ କେଁ? ପ୍ରେମ କରବାଟା, ପ୍ରେମ କରବାଟା। ବେଲେ ଭଲ ପାଇବାଟା ବୋଲସନ୍। ବେଲେ ଡଗରେ ଯିମା ସିନା ଚାଲ, କେନ୍ ପଡ଼ିଥିସି କେଁ? ପୁରା ବେଡ଼ାଟା ନ, ପୁରା ଗୋଲା ନା। ତମେ କେରେ ପ୍ରେମ କରସନ୍, ପ୍ୟାର୍ କରସନ୍ ବୋଲସନ୍? ପ୍ରେମ ବେଲେ ସେ ଓଡ଼ିଆ କଥା ଥି ପ୍ରେମ ବୋଲସନ୍, ପ୍ରେମ। ହୋ, ଭଲ ପାଇବାଟା ବୋଲ ନି କେଁ? ଭଲ ପାଇବାଟା ବେଲେ ହୋ। ହଁ। ହିନ୍ଦୀ ଥି ପ୍ୟାର୍ କରବାଟା, ଓଡ଼ିଆ ଥି ଭଲ ପାଇବାଟା କି? ପ୍ୟାର୍ କଲେ ତ ଭାଇ ଦରମା ଦୁରମି ମିଲୁଥିବା ନା? ଦରମା। ହଁ, ସତ୍ ମାନେ ଇଟା। ନି ହସ କେନ୍ତା ହୋ ତମେ? ବେଲେ ଭଲ୍ ପାଏସନ୍ ଯେନ୍ କହୁଛ, ବେଲେ ଖୁଜି ଯିମା ଚାଲ ନି କେଁ? ସେଟା ଖୁଜି ଯିବାଟା ନୁହେଁ ସେ ହୋ। କେନ ପଡ଼ି ପୁଡ଼ା ଥିବା ଯେ ତ ପାଏସନ୍ ହୋ। ବେଲେ କେନ୍ତା କେନ୍ତା ଯେ ଏନ୍ତା ଟିକେ କହି ଦେଖ ତ। କାଣା ବୋଲସନ୍, କାଣା ପ୍ୟାର୍ କରସନ୍, ପ୍ୟାର୍ ଥି ପଡ଼ସନ୍ ବୋଇଲେ ବି ନି ବୋଲଛ, ପ୍ୟାର୍ କରସନ୍ ବି ବୋଲୁଛ। ବେଲେ କେନ୍ତା କରି କରବାରଟେ କି କେନ୍ତା କରି ପଡ଼ବାରଟେ, ହେନ୍ତା ହେଲେ ଟିକେ କହି ଦେଖ। ଇଛେନ୍ ତମକେ କହିଦେମା, ଚାଲ, ଯିମା ହେନକେ। ହଁ, ଚାଲ। ହେନକେ ଯିମା। ଚାଲ, ହେ ବାଟେ ହେ ବାଟେ ଯିମା। ହେ ବାଟେ ଯୋ କହମୁ ତମକେ। ବେଲେ ବାଟେ ଗଲେ କହବ। ଚାଲ, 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 ଚାଲ। ବଜାବୁ। ତୁଇ ନାଚବୁ। ଆର୍ ମୁଇଁ ଗାମି ପୁତା। ଓ, ୱାନ୍, ଟୁ, ଥ୍ରୀ, ଷ୍ଟାର୍ଟ। ହାୟ ଗୁରି ତୋର ଲତି ଚାଲି, ହାୟ, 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 ଏ ଗୁରି ତୋର ଲତି ଚାଲି। ହାୟ ଗୁରି ତୋର ଲତି ଚାଲି, ଗୋଲିଅଟା, ମାଲା ରେ ମାଲା, ତୋର ମୁହଁ ମଲେକା, ମାଲା ରେ ମାଲା, ତୋର ମୁହଁ ମଲେକା। ଚିକିନା, ଚିକିନା, ତୋର ଚିକିନା ଗାଲେ, ପହେଲା କିରଣ ଲାଲି, ହାୟ ରେ, ପହେଲା କିରଣ ଲାଲି। ନୁହେଁ ତ ଇତର ଲେଖେ, ନୁହେଁ ତ ସେତର ଲେଖେ, ତୋର ଚେହେରା ନିରାଲି, ହାୟ ରେ, ତୋର ଚେହେରା ନିରାଲି। ଗୋରି ତୁଇ ଭୋଲି ଭାଲି, ହାୟ ରେ, ହାୟ ରେ, ହାୟ ରେ, ହାୟ। ଗୋରି ତୁଇ ଭୋଲି ଭାଲି, ଲହ ଲହକା, ହମକୋ ମାଲା ରେ ମାଲା, ତୋର ମୁହଁ ମଲେକା, ହମକୋ ମାଲା ରେ ମାଲା, ତୋର ମୁହଁ ମଲେକା। ତାପରେ କାଣା ଷ୍ଟାର୍ଟ କରବା? କ୍ୟାମେରାମ୍ୟାନ୍ ବନ୍ଦ କର ତୁଇ।